ଦେଖୁନ୍ ଫ୍ରେଣ୍ଡସ୍, ଇଟା କିନି ମୁଇଁ ମୋର୍ ଛୋଟ୍ ସିଲ୍‌ରେ ଇଟା ମୁଇଁ ବାଟୁଥିଲି ସୁର୍ସୋ ବେସାର୍ ଆଉ ମୁନଗା ତରକାରୀ କର୍ମି, ମୁନଗା ଆଲୁ ବରି ତରକାରୀ। ଆଉ ଇ ସିଲ୍‌ଟା କିନି ସ୍ଲାବ୍‌ରେ ରଖବାର୍ କେ ସୁବିଧା ହେସି, ଛୋଟ୍‌ଟେ ବି ଏ, ଅଦା ଲେସୁନ୍ କୁଟବାର୍ କେ ବି ବହୁତ୍ ବଢ଼ିଆ ହେସି। ମତେ ଜଣେ ପଚରୁଥିଲେ ଏଥିରେ ଚିକନ୍ ହେସି କିନି ବୋଲି। ସତ୍ କହେବାର୍ କେ ଗଲେ ଦେଖ, ଜିରା କେ ଟିକେ ଟାଇମ୍ ଲାଗ୍ସି ଚିକନ୍ ହେବାର୍ କେ, ଆଉ ଟିକେ ମାନେ ଜିରାଟା ଟିକେ ନା ଜଲ୍ଦି ମରେ ନାଇଁ, ଆଉ ବାକି ଜିନିଷଟା ସବୁ ପୁରା ଜଲ୍ଦି ହେଇଯିସି। ତ ଆପଣମାନେ ଯଦି ସିଲ୍ କେ ଘିନବାର୍ କେ ଚାହୁଁଛନ୍ ବେଲେ କିନି କମେଣ୍ଟରେ ମୁଇଁ ପିନ୍ କରିଦେଇଛେଁ, ଦେଖି ପକାବେ। ଆଉ ତାରପରେ ଇଟା ମୁଇଁ ବନଉଛେଁ ଦେଖ, ତରକାରୀ, ଆଲୁ ବରି ଆଉ ମୁନଗାର। ଆଉ ୟୁଟ୍ୟୁବରେ ଯଦି ଭିଡ଼ିଓ କେ ଦେଖୁଛନ୍ କିନି ବେଲେ ପ୍ରଡ଼କ୍ଟରେ ଟ୍ୟାଗ୍ କରିଦେଇଛେଁ ମୁଇଁ କଢ଼େଇଟା, ଇଣ୍ଡକ୍ସନ୍‌ଟା ଆଉ ସିଲ୍‌ଟା। ତ ସେନୁ ଯାଇକିରି ବି ପରଚେସ୍ କରିପାରବେ। ଦେଖ, ମୋର୍ ମୁନଗା ତରକାରୀ ରେଡ଼ି ହେଇଗଲା। ଆଉ ଏନ୍ତା ନୂଆ ନୂଆ ବରି ହେଇଥିବା ନା, ତ ମୁନଗା ତରକାରୀ ବହୁତ ଟେଷ୍ଟି ଲାଗ୍ସି।